ଆପଣମାନେ ତ ଜାନିଥିବେ, ଇଟା ହେଉଛେ କଡ୍ଡି, ଆର୍ ଇ କଲା କଲାଟା ହେଉଛେ ଶୋକ୍। ଇଟା ଯଦି ଦିହେଁ ମୁଡ଼େ ଲାଗ୍ଲା ବଏଲେ ଦିହି ମୁଡ଼୍ ଖୁଜେଇ ହେସି। ତ ଇ ଶୋକ୍‌କେ ପହେଲା ଖୁଲିକରି ବାହାର୍ କରିଦେମା। ଇଟାକେ ଖୁଲିଦେଲେ ଇଟା ପୁରାପୁରି ଧଲା ଦେଖାଯିବା। ଧଲା ଦେଖାଗଲେ ବି ତାର୍ ଦେହରେ କିଛି କିଛି ଶୋକ୍ ଅଂଶଟା ରହିଯାଇଥିସି। ସେଥିର୍ଲାଗି ବୋଲିକରି ଭଲ୍ ଭାବେ ପହେଲା କରି ପାଣିରେ ଟିକେ ଧୁଇଦେମା। ପାଣିରେ ଧୁଇ ସାରଲା ପରେ ଇଟାକେ ଚକୁ କିମ୍ବା ଟାଙ୍ଗି ସାହାଯ୍ୟରେ ଚକି ଚକି କରି କାଟିଦେମା। ଚକି କାଟି ସାରଲା ପରେ ଇଟାକେ କୁଟବାକେ ପଡ଼ବା। ଇଟା ଯେତେ ମିଟ୍ କରି କୁଟି ପାରବେ, ହେଣ୍ଡୁଆ ସେତେ ଭଲ୍ ରହେବା। ଦେଖୁନ୍ କେନ୍ତା କରି କୁଟା ହଉଛେ। ହେଣ୍ଡୁଆ ମିଟ୍ ହେଇଯାଇଛେ। ଇଟାକେ ଆମେ ଗୁଟେ ଭଲ୍ ଅଖା ବସ୍ତାରେ ଇଟାକେ ଚାପି ଚୁପା କରି 2ରୁ 3 ଦିନ୍ ତକ୍ ରଖିଦେମା। 2ରୁ 3 ଦିନ୍ ହେଇଗଲା ପରେ ଗୁଟେ ସଫା ପାଲ୍ ହେଉ କି ଗୁଟେ ସଫା କପଡ଼ା ଉପରେ ଝିଟି ଝିଟି କରି ଇଟାକେ ଶୁଖେଇ ଦେମା। ଦେଖୁନ୍ କେନ୍ତା ଶୁଖା ହେଉଛେ। ଇଟା କିଛି ଅଂଶ ଶୁଖିଗଲା ପରେ ଇଟାକେ ରାପିକରି ଗୁଟେ ଜାଗାରେ ଗଦେଇ ଦେବେ, ଆର୍ କୁଲା ସାହାଯ୍ୟରେ ବଡ଼ ବଡ଼ଟା ସାନ୍ ସାନ୍ଟା ଅଲଗା ଅଲଗା କରି କେଲେଇ ଦେବେ। ଦେଖୁନ୍ ଏନ୍ତା କରି କେଲାବେ। କେଲେଇ ସାରଲା ପରେ ଇଟାକେ ଝିଟି ଝିଟି କରି ଆର୍ ଘାଏ ଶୁଖେଇ। ଦେଖି ପାରୁଥିବେ, ହେଣ୍ଡୁଆଟା ବତର ହେଇଯାଇଛେ। ଆର୍ ଇଟା ବତର ହେଲା ବଲେ କେନ୍ତା କରି ଜାନମା? ହାତେ ଗୁଟେ ଢେଣା କରବେ ଆର୍ ତାର୍ ଉପରେ ରଖିଦେବେ। ସେ ଢେଣାଟା ଯଦି ଫାଟି ଯାଉଛେ ବଲେ ଜାନମା ହେଣ୍ଡୁଆଟା ବତର ହେଇଯାଇଛେ। ଆମେ ଆଶା କରୁଛୁଁ, ଇ ଭିଡିଓ ଦେଖିକରି ଆପଣମାନେ ବି ନିଜର୍ ନିଜର୍ ଘରେ ହେଣ୍ଡୁଆ ପ୍ରସ୍ତୁତ କରିପାରବେ। ଆର୍ କାଣା କହେମି, ଭିଡିଓ ଯଦି ଭଲ୍ ଲାଗିଛେ ବଲେ ଗୁଟେ ଗୁଟେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ରହୁଛେଁ, ଜୟ ଜଗନ୍ନାଥ।